ସମସ୍ତଙ୍କୁ ମୋର ନମସ୍କାର। ଆଜି ଆମେ ଗୁଟେ ସୁନ୍ଦର ରେସିପିଟେ ଶାଗୁଦାନାରେ ବନାମା, ଯେନ୍ଟାକି ଆମେ ସକାଳ ବ୍ରେକଫାଷ୍ଟରେ ବି ଖାଇପାରମା, ଆଉ ଉପାସ ଟାଇମ୍ରେ ତ ଏଇଟା ନିହାତି ଭାବେ ଆମେ ଖାଇପାରମା। ବହୁତ ସୁନ୍ଦର ରେସିପିଟେ, ବହୁତ ସହଜ ଆଉ ବହୁତ କମ୍ ଟାଇମ୍ରେ ବି ହେଇଯିବା। ଚାଲୁନ୍ ଦେଖମା ଇତାର ବନାବାର ପ୍ରୋସେସଟା। ପ୍ରୋସେସ୍ ବି କିଛି ହେନ୍ତା ଡିଫିକଲ୍ଟ ନୁହେଁ, ବହୁତ ଇଜି, କିଛି କରବାକେ ନାଇଁ ପଡ଼େ। ବସ୍ ଖାଲି ଶାଗୁକେ ଆମକୁ କାଁ କରବାକେ ପଡ଼ବା, ପାନିରେ ଟିକେ 2ରୁ 4 ଘଣ୍ଟାକେ ବୁତରେଇ ଦେବାକେ ପଡ଼ବା। ଏହେଦେକା ବୁତରେଇ ଦେଲି। ତାର୍ ସାଙ୍ଗେ ଆପଣ ଯଦି ଚାହିଁବେ, ଯାହା ବି ଯଦି ଡ୍ରାଏ ଫ୍ରୁଟ୍ସ କିଛି ଦଉଥିବେ ବୋଲେ ଏକା ସାଙ୍ଗେ ପାନି ସାଙ୍ଗେ ଦେଇଦେବେ, ସେଟା ବି ବୁତରି ଯାଇଥିବା। ମୁଇଁ ଏହେଦେକା ଡ୍ରାଏ ଫ୍ରୁଟ୍ସ ଦେଇଦେଲି, ଆଉ ଏଟାକେ ବୁତରେଇକି ଆମେ ଢାଙ୍କିକି ରଖିଦେମା। ବେଶୀ ଟାଇମ୍ ବି ନାଇଁ, 3ରୁ 4 ଘଣ୍ଟା ଭିତରେ ଏଇଟା ଆମର୍ ଶାଗୁଦାନାଟା ବୁତରି ଯିବା। ଦେଖୁନ୍, ଏହେଦେକା ମୁଇଁ ଦେଖୁଛେଁ, ଦେଖୁନ୍ କେତେ ସୁନ୍ଦର ସେ ପାନିରେ ବୁତରି ଯାଇଛେ। ମୁଇଁ ଗୁଟେ ହାତେ ଆନିକି ବି ଦେଖେଇ ଦଉଛେଁ ଆପଣଙ୍କୁ। ଦେଖୁନ୍ କେତେ ସୁନ୍ଦର ସେ ଆମର୍ ଶାଗୁଦାନାଟା ଦେଖୁନ୍ ବୁତରି ଯାଇଛେ, ପୁରା ବିଲି ଯାଉଛେ ଦେଖୁନ୍। ଏବେକା ଶାଗୁଦାନାଟା ଆମର୍ ବୁତରି ଗଲାନ। ଏବେ ଏତାକେ ଆମେ ଥରେ ଦୁଇଥର ଧୁଇଦେମା। ଦେଖୁନ୍, ଧୁଇ ଦେଇକି ଏତାକେ ମୁଇଁ ଆର୍ ଗୁଟେ ଜାଗାରେ ରଖିଦେଲି। ତାରପରେ ଏଥିରେ ଆମକୁ ବେଶୀ ବି କିଛି କରବାକେ ନାଇଁ ପଡ଼େ, ଯାହା ଖାଲି ଫ୍ରୁଟ୍ସ ଅଛେ ଆମେ ଖାଲି କାଟିକି ଏଥିରେ ଦେଇଦେମା। ଦେଖୁନ୍, ମୋର୍ ପାଖେ ଯାହା ବି ଥିଲା, ସେଓ ଥିଲା, କଦଳୀ ଥିଲା, ଆଉ ତାର୍ ସାଙ୍ଗେ ନଡ଼ିଆ ଥିଲା, ମୁଇଁ ବାସ୍ ସେତ୍କି ଦେଇଛେଁ। ତାକେ ଆପଣ ଯେନ୍ତା ସାଇଜ୍ରେ ଚାହିଁବେ, ସେନ୍ତା ହିସାବରେ ତାକେ ଆପଣ କାଟି ପାରବେ। ଏବେକା ସବୁଯାକ ଫଳକେ କାଟିଦେଲି। ଆଉ ଅଧିକା ଫଳ, ଯେତ୍କି ଅଧିକା ଆପଣ ଫଳ ଏଥିରେ ଦେଇପାରବେ, ସେତ୍କି ଭଲ୍ ଲାଗ୍ବା। ଆପଣ ଚାହିଁଲେ ଅଙ୍ଗୁର ହେଲା, ଆମର୍ ଡାଳିମ୍ବ ହେଲା, ଏସବୁ ଜିନିଷ୍ ଦେଲେ ଆହୁରି ଭଲ୍ ଲାଗ୍ବା। ମୋର୍ ପାଖେ ନାଇଁ ଥାଇ, ବାସ୍ ଏତ୍କି ଥିଲା, ସେଥିଲାଗି ମୁଇଁ ବାସ୍ ଏତ୍କି ନ କାଟିକି ପକଉଛେଁ। ନଡ଼ିଆକେ ବି ଟିକେ ଛୋଟ୍ ଛୋଟ୍ ପିସ୍ କରିକି ଦେବେ ବୋଇଲେ ଖାଇଲା ବେଲକେ ସୁବିଧା ହେବା। ମୁଇଁ ସବୁ ଯାକ କାଟିଦେଲି, ଏବେ ଆମେ ସବୁ ଦେମା। ଇ ଜାଗାରେ ମୁଇଁ ଦହିକେ ଦଉଛେଁ, ଆପଣ ଚାହିଁଲେ ଦହି ଜାଗାରେ କ୍ଷୀର ବି ଦେଇପାରବେ। ଦେଖୁନ୍, ଏବେକା ଆମେ ସବୁ ଯାକ ଯାହା ବି କାଟିଛୁଁ ଫଳ, ସବୁ ଯାକ ଆମେ ଏବେକା ଶାଗୁଦାନାରେ ଏଡ଼୍ କରିଦେମା। ଆପଣ ଇ ଜାଗାରେ ଚିନି ଜାଗାରେ ଗୁର ବି ଦେଇପାରବେ, ମହୁ ବି ଦେଇପାରବେ। ଆଉ ମୁଇଁ ଚିନି କି ଗୁର କିଛି ନାଇଁ ଦେବାର୍, ମୁଇଁ ମିଶ୍ରି ଦଉଛେଁ। ଆପଣ ଚାହିଁଲେ ଚିନି ବି ଦେଇପାରବେ। ସବୁନୁ ମେନ୍ କଥା ହେଲା, ଇ ରେସିପିରେ ଯଦି ଆମେ କ୍ଷୀର କି ଦହି କେନ୍ସିଟା ବି ଗୁଟେ ଏଡ଼୍ ନାଇଁ କର୍ମା, ଜିନିଷଟା ଭଲ୍ ନାଇଁ ଲାଗେ। ତ ସେଥିଲାଗି କ୍ଷୀର ହଉ କି ଦହି ହଉ, ଯାହା ବି ହଉ, ଆମକୁ ଗୁଟେ ନିହାତି ଭାବେ ଏଡ଼୍ କରବାକେ ପଡ଼ବା। ମୁଇଁ ହେଦେକା ସବୁ ଜିନିଷ ଦେଇଦେଲି। ଆମେ ଏତାକେ ଭଲ୍ସେ ହେଦେକା ଟିକେ ସାନି ଦେମା, ସବୁ ଜିନିଷ ଟିକେ ମିକ୍ସ କରିଦେମା ଭଲ୍ସେ। ତାରପରେ ଆମର୍ ସାବୁଦାନାର ଇ ଯେନ୍ ସିମ୍ପଲ୍ ରେସିପିଟା ରେଡ଼ି ହେଇଯିବା, ଯାହାକି କି ଆପଣ ସକାଳେ ବି ଟିଫିନରେ ଖାଇପାରବେ, ଆଉ ଉପାସ ଟାଇମ୍ରେ ତ ନିହାତି ଭାବେ ଏତାକେ ଖୁସି ଖୁସି ଖାଇପାରବେ। ବହୁତ ବଢ଼ିଆ ରେସିପିଟେ, ଆପଣ ନିହାତି ଭାବେ ଥରେ ସମସ୍ତେ ଏତାକେ ଟ୍ରାଏ କରୁନ୍। ରହିଲି, ନମସ୍କାର।